ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ତ ଦେଖୁନ୍ ଫ୍ରେଣ୍ଡମାନେ, ଆପଣମାନେ ଦେଖିପାରୁଥିବେ, ଏଇଟା ଫୁଲକୁବି ଗୁଟେ ନେଇଯାଇଛେଁ। ଆଉ ଫୁଲକୁବି ତ ଆପଣମାନେ ବଜାରରୁ କିଣି ଆନୁଥିବେ। ଆଉ ଫୁଲକୁବିକେ ତରକାରୀ ହଉ କି ଭଜା କରୁଥିବେ, ଆଉ ଡେମ୍ଫକେ ଫୋଫାଡ଼ି ଦଉଥିବେ। ତ ଡେମ୍ଫକେ ବେକାର ଭାବିକରି ନି ଫୋଫାଡ଼ବେ। ଡେମ୍ଫକେ ତ କିଏ କିଏ ତରକାରୀ କରି କରି ଭି ଖାଏସନ୍। ତ ଆମେ ଆଜକା ବହୁତ ହି ବଢ଼ିଆ ରେସିପିଟେ ବନାମା, ଯେନ୍ଟା କି ଆପଣମାନେ କେଭେ ନି ଖାଇଥିବେ ନ କି ନି ବନେଇଥିବେ ନ। ବହୁତ ହି ଅଲଗ୍ ରେସିପିଟେ। ଆପଣମାନେ ଇ ରେସିପିଟା ଦେଖଲେ ଆପଣମାନେ ଡେମ୍ଫ କିଣି ଆନବେ, ଫୁଲକୁବିକେ ନି କିଣି କରି। ତ ଦେଖୁନ୍, ଆମେ ଏଟାକେ କେନ୍ତା ବନାମା, ଚାଲୁନ୍ ଦେଖମା। ତ ଯେନ୍ଟା ଫୁଲକୁବିର ଡେମ୍ଫ ଅଛେ, ସେଟାକେ ଆମେ ଏନ୍ତା କାଟି କରି ଏନ୍ତା ରଖିଦେମା। ଆଉ ତାର୍ ପରେ ଭଲ୍ ସେ ସଫା କରି ଏଟାକେ ଧୁଇମା, କାହିଁକି ଏଥି ଡଷ୍ଟ ଥିସି, ବହୁତ ହି ଏନ୍ତା ମଇଲା ହେଇଯାଇଥିସି। ତ ସେଟାକେ ଆମେ ଏନ୍ତା ଭଲ୍ ସେ ସଫା କରିଦେମା। ଡେମ୍ଫରେ ବହୁତ ବେଶୀ ଭିଟାମିନ୍ ଥିସି। ଆମେ ଫୁଲକୁବିରେ ହେତେ ଭିଟାମିନ୍ ପାଇ ନି ପାରୁ, ଯେତ୍କି କି ଆମେ ଡେମ୍ଫରେ ଭିଟାମିନ୍ ପାଇ ପାର୍ମା। ତ ଏଟାକେ ଆମେ କାଁ କରି ଫିକ୍ମା? ତ ଦେଖୁନ୍, ଏଟା ଭଲ୍ ସେ ଧୁଇଦେମା। ଆଉ ତାର୍ ପରେ ଆମେ ଏଟାକେ ଏନ୍ତା ଛୁରୀ ସାହାଯ୍ୟରେ କଟ୍ କର୍ମା। ତ ଦେଖୁନ୍, ଏନ୍ତା ପତଲା ପତଲା କରି ଏଟାକେ କଟ୍ କରିଦେବେ। ଦେଖୁନ୍, ଏଟା ମୁଇଁ କେନ୍ତା ହିସାବେ କାଟୁଛେ, ଏନ୍ତା ହିସାବେ କାଟବେ। ତ ଏନ୍ତା ଛୋଟ୍ ଛୋଟ୍ ପତଲା ପତଲା କରିଦେବେ, ମୋଟା ନି କରବେ। ବହୁତ ହି ୟୁନିକ୍ ରେସିପି ବନବା। ଦେଖୁନ୍, କୁବି ଡେମ୍ଫରେ ଯେନ୍ ପତ୍ର ଥିସି, ସେ ପତ୍ରକେ ବି ଆମେ କାଟି କରି ଅଲଗ୍ ନି କରୁଁ, ସେହି ପତ୍ର ସହିତ ଆମେ ବନାମା। ତ ଦେଖୁନ୍, କେନ୍ସି ପତ୍ରକେ ଭି ଅଲଗ୍ ନି କରି ଆଉ ସବୁ ଏନ୍ତା ଡେମ୍ଫ ସହିତ, ପତ୍ର ସହିତ ସେଟାକେ ଆମେ କାଟମା। ତ ନରମଟାକେ ଦେଖୁନ୍, ଏନ୍ତା ହିସାବେ କାଟିଦେମା, ଯେନ୍ଟା ନରମ ଥିସି, ଆଉ ଯେନ୍ଟା ଟିକେ ହାର୍ଡ ଥିସି, ଟା ଦେଖୁନ୍, ଏନ୍ତା ଉପର୍ ଉପର୍ଟାକେ ଆମେ ଛଡ଼େଇ ଦେମା। ଏନ୍ତା ଛଡ଼େଇ ଦେଲେ କାଣା ହେବା ନା, ତାର୍ ପରେ ନରମ ହେଇଯିବା, ତ ସେଟାକେ ଆମେ ବ୍ୟବହାର କରିପାରମା। ଆଉ ସବୁ ଏନ୍ତା କରି ଆମେ କାଟିଦେମା। ତ ଦେଖୁନ୍, ଏଟା ସବୁ କାଟି ସାରିଦେଲି। ଆଉ ତାର୍ ପରେ ଏଟାକେ ଆମେ କେନ୍ତା ବନାମା ଦେଖମା। ତ ଏନ୍ତା ଗିନା ଗୁଟେ ନେଇଯିବେ, ଆଉ ତାର୍ ପରେ ଦେଖୁନ୍, ଏଟା କର୍ଣ୍ଣଫ୍ଲୋର୍ ନେଇଛେଁ। ତ କର୍ଣ୍ଣଫ୍ଲୋର୍ ଦେମା, ଆଉ ତାର୍ ପରେ 2 ଚାମଚ ବେସନ୍, ଆଉ ସ୍ୱାଦ ଅନୁସାରେ ଲୁଣ ଦେମା, ଆଉ ମିର୍ଚା ପାଉଡର, ହଲ୍ଦି, ଜିରା ପାଉଡର ଲଗାମା। ଆଉ ତାର୍ ପରେ ପାଣି ଦେଇକରି ଆମେ ଏଟାକେ ମିକ୍ସ କରିଦେମା। ତ ଆପଣମାନେ କର୍ଣ୍ଣଫ୍ଲୋର୍ ବଦଲା ଚାଉଲ୍ ଗୁଣ୍ଡ ଭି ଦେଇପାରବେ। ଚାଉଲ୍ ଗୁଣ୍ଡରେ ଭି ବହୁତ ହି ବଢ଼ିଆ ବନସି, କୁରକୁରା ବନସି। ତ ଦେଖୁନ୍, ଏଟା ଚାମଚରେ ନି ହେଲା ତ ମୁଇଁ ହାଥେ ଏକା ଏଟାକେ ମିକ୍ସ କରିଦଉଛେଁ। ହାଥେ ଏକା ଭଲ୍ ଭାବେ ମିକ୍ସ କରିଦେମା। ଆଉ ଦେଖୁନ୍, ଇତାର୍ ଏତ୍କି ହିସାବେ ଆମେ ବନାମା। ତାର୍ ପରେ ଆମେ ଗ୍ୟାସ୍ରେ କଢ଼େଇଥି ତେଲ୍ ଗରମ୍ କରିଦେମା। ଆଉ ଯେନ୍ଟା ଆମେ ଘୋଲ ତିଆରି କରିଛୁଁ, ସେଥିକା ଦେଖୁନ୍, ଏନ୍ତା ଫୁଲକୁବିର ଡେମ୍ଫକେ ଏନ୍ତା କରି ଆମେ ତେଲ୍ରେ ପକେଇଦେମା। ଏନ୍ତା କରି ଗୁଟେ ଗୁଟେ କରି ଆମେ ଏଟା ସବୁ ତେଲ୍ରେ ଦେଇଦେମା। ଆଉ ତାର୍ ପରେ ଟିକେ ବ୍ରାଉନ୍ କଲର୍ ହେଇଗଲେ ଉଲ୍ଟେଇ ଦେମା। ଆଉ ଗ୍ୟାସ୍ର ଆଞ୍ଚଟା ବେଶୀ ନି ଦେବେ, ଏନ୍ତା ମିଡିୟମ୍ ରଖିଥିବେ। କାହିଁକି ମିଡିୟମ୍ ଦେଲେ ଭଲ୍ସେ କୁରକୁରା ହେଇକରି ବନିଯିସି। ତାର୍ ପରେ ଦେଖୁନ୍, ଏଟା ଭଲ୍ସେ ଆଉ ଗୁଟେ ସାଇଡ଼୍ରେ ବି ବ୍ରାଉନ୍ କଲର୍ ହେଇଗଲେ ଆମେ ଏଟାକେ ତେଲ୍ ନୁ ଆମେ ବାହାର କରିଦେମା। ଏଟାକେ ବାହାର କରି ସାରଲା ପରେ ଆମେ ଗୁଟେ ପ୍ଲେଟ୍ରେ ରଖିଦେମା। ତ ଦେଖୁନ୍, ଏଟା ଗୁଟେ ପ୍ଲେଟ୍ରେ ରଖମା। ତ ପ୍ଲେଟ୍ରେ ଦେଖୁନ୍, ଏଟାକେ ଏନ୍ତା କରି ରଖିଦେଲି। ଦେଖୁନ୍, କେତେ ବଢ଼ିଆ କୁରକୁରା ବନି ଯାଇଛେ, ବହୁତ ହି ଖାସ୍ତା ବନିଛେ। ଆମେ ଆଉ ଗୁଟେ ପରକାରରେ ବନାମା। ତ ଦେଖୁନ୍, ଏଥିକା ଆମେ ଏନ୍ତା କଲର୍ ଟିକେ ଦେଇଦେମା, ଯେନ୍ଟାକି ଆମେ ବୁନ୍ଦି ଜିଲେବିରେ ଲଗାସୁଁ ସେହି କଲର୍କେ। ତ ଏଇଟା ମୋର୍ ପାଖେ ରେଡ୍ କଲର୍ ଥିଲା, ତ ତ ସେହି ରେଡ୍ କଲର୍‌କେ ଏଥିକା ଏନ୍ତା ଦେଇକରି ମିକ୍ସ କରିଦଉଛେଁ। ଯେନ୍ ଘୋଲଟା ଆଗରୁ ବନେଇଥିଲା, ସେହି ଘୋଲରେ ଏନ୍ତା କଲର୍ ଦେଇକରି ମିକ୍ସ କରିଦେମା। ତ ଏନ୍ତା କଲର୍ ଟିକେ ଦେଇଦେଲେ ବହୁତ ସୁନ୍ଦର ଦେଖାଯାଏସି। ତ ଆପଣମାନେ ଏନ୍ତା କଲର୍ ଦେଇକରି ବି ବନେଇ ପାରବେ, ଆପଣମାନେ ଏନ୍ତା ସାଦା ହିସାବେ ବି ବନେଇ ପାରବେ। ତ ଦେଖୁନ୍, ଯେତ୍‌କି ବି ଡେମ୍ଫ କାଟି କରି ରଖିଛେଁ, ସବୁ ଏନ୍ତା ଏଥିକା ମିକ୍ସ କରିଦେମା। ସେଟା ଗୁଟେ ଗୁଟେ କରି ମୁଇଁ ଏନ୍ତା ଦେଇକରି ସେଟା ବନାଲି। ଏଟାକେ ଆମେ ଏନ୍ତା ସବୁକେ ମିକ୍ସ କରିଦେମା। ତ ଏନ୍ତା ଡେମ୍ଫ ଥି ମିକ୍ସ ହେଇଯିବା। ଆଉ ତାର୍ ପରେ ଆମେ ତେଲ୍‌କେ ଗରମ୍ କରିଦେମା କଢ଼େଇରେ। ଆଉ ଦେଖୁନ୍, ଏଟାକେ ଯେନ୍ଟା ଆମେ ମିକ୍ସ କରିଛୁଁ, ଏଟା ସବୁ ଏନ୍ତା ଗୁଟେ ଗୁଟେ କରି ଆମେ କଢ଼େଇରେ ଏନ୍ତା ପକେଇଦେମା। ଯେତ୍‌କି ବି ଆମର୍ କଢ଼େଇରେ ଧରାବା, ହେନ୍ତା ହିସାବେ ଆମେ ଏଟା ପକେଇଦେମା। ଆପଣମାନେ ଏନ୍ତା ବନେଇକରି ଥରେ ଖାଇ ଦେଖୁନ୍। ଥରେ ଖାଇ ଦେଖଲେ ଆପଣମାନଙ୍କୁ ବାରମ୍ବାର ଖାଇବାର୍‌କେ ମନ୍ ଲାଗ୍‌ବା ଏନ୍ତା ବନେଇକରି। ତ ଦେଖୁନ୍, ଏଟା ବି ବ୍ରାଉନ୍ କଲର୍ ହେଇ ସାରିଲା ପରେ ଆମେ ଏଟାକେ ଉଲ୍ଟେଇ ଦେମା। ତ ଦେଖୁନ୍ ଫ୍ରେଣ୍ଡମାନେ, କଢ଼େଇରେ ଉଲ୍ଟାଲା ବେଲେ ଜନା ପଡୁଛେ କେତେ ଖାସ୍ତା ଆଉ କେତେ କୁରକୁରା ବନିଥିବା। ତ ଆମେ ଏଟା ସବୁ ଦେଖୁନ୍, ଏନ୍ତା ତେଲ୍‌ନୁ ବାହାର କରିଦେମା ଏଟା ହେଇସାରିଲା ପରେ, ଆଉ ପ୍ଲେଟ୍‌ରେ ରଖିଦେମା। ତ ଦେଖୁନ୍ ଫ୍ରେଣ୍ଡମାନେ, କଲର୍ ଟିକେ ଲଗେଇଦେଲେ ତାର୍ ଲୁକ୍‌ଟା ବହୁତ ହି ସୁନ୍ଦର ଦେଖାଯାଉଛେ, ଆଉ ଯେନ୍ଟା କଲର୍ ନି ଲଗେଇ ସେଟା ଅଲଗା ଦେଖାଯାଉଛେ, ଲେକିନ୍ ଖାଏଲା ବେଲେ ଟେଷ୍ଟିଟା ଗୁଟେ ପ୍ରକାର ଲାଗ୍‌ବା। ତ ଆମେ ଏନ୍ତା ଧନିଆ, ଟମାଟର୍, ଲଙ୍କା ଦେଇକରି ଆମେ ଚଟନି ବନେଇକରି ସେଟାକେ ଆମେ ଖାଇପାରମା ନାସ୍ତା ହିସାବେ। ତ ଦେଖୁନ୍, ଏନ୍ତା ହିସାବେ ବନେଇକରି ଖାଇ ଦେଖବେ। ଆପଣମାନେ ଇ ରେସିପିକେ ବନେଇକରି ଖାଇ ଦେଖଲେ ଜାନିପାରବେ ଏଥି ଟେଷ୍ଟିଟା କେନ୍ତା ଲାଗ୍‌ସି। ଆଉ ଏନ୍ତା ରେସିପି ବନେଇକରି ଆପଣମାନେ କିଏ କିଏ ଖାଇଛନ୍ କାଏଁ, କମେଣ୍ଟ ସେକ୍ସନରେ ବତାବେ। ଆଉ ମୋର୍ ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିଲେ ଲାଇକ୍‌ଟେ କରିଦେବେ। ଆଉ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ। I Hope E idea ଆପଣମାନଙ୍କୁ ଭଲ୍ ଲାଗିଥିବା।